ଦେଖଲେ ତ ଆଜ୍ଞା, ଆମର୍ ବେସୁରିଆକେ ଝାଡ଼ା ଗଲା, ପାଏନ୍ ଭି ନାଇଁ ଛୁଇଲା। ଚାଲୁ ତ ଆଜ୍ଞା, ଭିଡିଓଟା ଦେଖମା, ମୋର୍ ପୁଅର ବେସୁରିଆ କାରନାମା। ଇଟା ଘର୍ ଆଏ ବୋ, କେନ୍ତି ଭାଗୁଛୁ? ମରିଗଲି ରେ ଭାଇ, ଘର୍ ବି ସର୍ ନି ପାଇବାର୍ ବୋ। ଇଦିଆ। କାଁ ହେଲା ବୋ? କାଁ ହେଲା? ମୁଇଁ କାଣା ଲାଇନ୍ ଟ୍ରକ୍ କାଁ, ହାତ ମାରୁଛୁ ଯେ? ନାଇଁ, ନାଇଁ, ଲାଇନ୍ ଟ୍ରକ୍ ନୁହେଁ, ସେ ତୁଇ ଟ୍ରେନ୍ ହବ। ହେନ୍ତା ଭାଗୁଛୁ କି ନି? କଥା ଲାଗୁଛେ। ହଁ, ବଜାର ଯିମି ବାହାରିଲି ନ ପରେ ସାଇକେଲ ଧରିକିରି ବୋ। ହଁ, ତୁଇ ଟିକେ ଟାକ୍ ତ, ମୁଇଁ ପାନ୍ ଖାଇକରି ଟିକେ ଆଉଛେ ପାନ୍ ଠେଲାରୁ। ପାନ୍ ଖାଇ ଯିବୁ, ସାଇକେଲ ଯିବୁ କା ତୁଇ? ଦେଖ ବୋ, ମତେ ଭୁଲକ୍କଡ଼ କହେସି। ପାନ୍ ଖାଇ ଗଲା କି କେନ୍ତି ଗଲା କି କେନ୍ ଆଡ଼େ ବୁଡ଼ି ମଲାନ ଯାଇକରି ଯେ ମରିଗଲି ରେ ବୁଆ। ଇଆଡ଼େ ଯେ ହାଟ୍ ସରିବା ଗଲେ ସବଜି ପତର କିଛି ନାଇଁ ମିଲେନ। ଗୋବର୍ଦ୍ଧନକେ ଦୁଇ ବସ୍ତା ଧାନ୍ ଦେବାର୍ ଥିଲା। ହଉ, ଦେମା। ଆଚ୍ଛା, ସେ ରାମ ନ ଦୁଇ ବସ୍ତା ଧାନ୍ ଆନବାର୍ ଥିଲା। ର, ତାର୍ ନିକେ ଯାଇକରି ପଚରାମା। ଇ ସବୁକେ ମିଶେଇ ମୁଶା କରି ଯଦି ମାରୱାଡ଼ିକେ ଦେଇଦେଲେ ଭଲ୍ ହେତା ମୁଇଁ ଭାବୁଛେଁ। ହଉ, ଠିକ୍ ଅଛେ। ଆଇଲୁ ପାନ୍ ଖାଇକିରି? ଏ ବା, ସେ ଧାନ୍କେ ସବୁକେ ମାରୱାଡ଼ିକେ ଦେଇଦେମା ବୋ। ଓହୋ, ମାରୱାଡ଼ିକେ ସବୁ ଧାନ୍ ଦେଇଦେମା। ଯାଇକିରି ହଲ୍ ଫାନ୍ଦିଥିଲୁ ନା, ଯାଇକିରି ନଙ୍ଗଲ ଧରିକିରି? ହେଁ? ଧାନ୍ କାହାକେ ଦେମା, ମୁଇଁ ଚିନ୍ତା କରମି ସେଟା। ହେଁ, ପାନ୍ ଖାଇ ଯାଉଛେ। ଏ, ସାଇକେଲ କେନ୍ତି ଗଲା? ଛାଡ଼ିକି ପଲେଇ ଆଇଲୁ? ଫସି ଗଲି ରେ ବା, ମୁଇଁ ଜାନୁଥିଲି ବେଟା ଏନ୍ତା କରବା ବୋଲିକିରି। ହବ ତୋର ସୋରଗର ହଉଛେ କି ନି ହେବାର ବୋ? ମରି ନାଇଁ ଗଲି ଇହାଦେ ମୁଇଁ। କେନ୍ତା ବଜାର ଯିମି ଇହାଦେ? ଚାଲ୍ ଚାଲ୍ ଯିମି। ତୋର ଇ ଭୁଲବାର ଚକର ଥି କିନି ବୁଝଲୁ କିନି ବରବାଦ କରିଦେବୁ ବୋ, ବୁଝଲୁ? ତୁଇ ଯଦି ତୋର ମା ବୁଆକେ ଭୁଲି ଯିବୁ, ଦିନେ ଦୁନିଆକେ ଭୁଲି ଯିବୁ, ଆର୍ ତୋର ଚକର ଥି କିନି ଶଲା ଆମେ ବି ବରବାଦ ହେଇଯିମୁ ବୋ, ବୁଝଲୁ? କାଣା କହେସୁ ବୋ? କାଣା କହେସୁ? ଯେନ୍ ମୁଇଁ ଭୁଲୁକଡ଼ ହେଇଛେଁ, ଇ ସବୁ ତୋର୍ ଲାଗି ହେଇଛେ ବୋ। ଦେଖ, ମୋର୍ ମାର୍ ପେଟ୍ ଭିତରେ ଥିଲି, ପିସ୍ତା ବାଦାମ ଗୁଟେ ଖୁଆଲୁ, ଚନା ମୁଗ୍ ଟିକେ ଖୁଆଲୁ? ନାଇଁ ଖୁଆଲୁ, ହେଁ? ଏଛିନି ବି ଦେ, ଦେ ତ ବା, ପଇସା ଦେ ତ ବୋ, ହେଁ? ଚନା ଟିକେ ଘିନମି, କେ ମୁଗ୍ ଟିକେ ଘିନମି, କେ ପିସ୍ତା ବାଦାମ ଟିକେ ଘିନମି, ନାଇଁ। ମରଲେ ତୁଇ ଉପରକେ ନେବୁ ବୋ। ନା ଭାଇ। ହେଁ? ହେଥି ଲାଗି ଭୁଲଉଛେଁ ମୁଇଁ। ଶୁନ୍, ଶୁନ୍, ନାଇଁ ୟାର ଶୁନ୍, ହେଁ? ହଁ। ହବ ତୋର ମାକେ ମୁଇଁ ପିସ୍ତା ବାଦାମ ନାଇଁ ଖୁଆଇ, କାଜୁ କିସମିସ୍ ନାଇଁ ଖୁଆଇ, ତୁଇ କେନ୍ତା ଜାନଲୁ ବୋ? ତୁଇ କେନ୍ତା ଜାନଲୁ? ହେଥିର୍ ଲାଗି ତ ମୁଇଁ ଖଜୁର ଗଛ ବାଗିର୍ ହେଇଛେଁ ବୋ। ଆଉ ସବୁ ଭୁଲେଇ ଯାଉଛେଁ ଯେନ୍କେ ଗଲେ। ତୋର ମାକେ ଆଇରନ୍ ଟ୍ୟାବଲେଟ୍, କ୍ୟାଲସିୟମ ଟ୍ୟାବଲେଟ୍, ବୁଝଲୁ କି ନି? ହେଁ? ହରଲିକ୍ସ ନୁ ଧରିକିରି, ପପିତା ନୁ ଧରିକିରି, ବୁଝଲୁ କି ନି? ସେଟା ଡାଲିମ୍ ନୁ ଧରି କେନ୍ ଜିନିଷ୍ ନାଇଁ ଖୁଆଇ ମୁଇଁ। ତାଇ ଖାସ୍ ତୋର ଲାଗି ବୋଲିକିରି। ଯଦି ଖୁଏଇଛୁ, ତ ମୁଇଁ ଭୁଲଉଛେଁ କେନ୍ତା ବୋ କହ? କେନ୍ତା ଭୁଲଉଛେଁ? ମୁଇଁ କାଇଁ ଜାନିଛେଁ କେନ୍ତା ଭୁଲଉଛେଁ? ତୋର ଦିମାଗଟା କେନ୍ ଆଡ଼େ ଯାଉଛେ, ମୁଇଁ ଜାନିଛେଁ କାଁ ହେଟା? ଡାକ୍ତରକେ ପଚରାବୁ ଯା, ବିଲକୁଲ ନାଇଁ ଖୁଏଇ ତୁଇ। ପଚରାବୁ ଯା। ଯଦି ଖୁଏଇଥିତୁ, ବେଲେ ମୁଇଁ ଆଜ୍ ନାଇଁ ଭୁଲାତି ସବୁ। ତୋର ଲାଗି ହିଁ ସବୁ ହେଇଛେ। ବୁଝଲୁ? ଆଉ ମତେ କହେସି, ତୁଇ ଭୁଲେଇ ଯାଇଛୁ ଦେଖ, ମତେ ଭୁଲକ୍କଡ଼ କହୁଛୁ। ଯେତେବେଲେ ଛୁଆ ଜନମ କଲୁ, ହେତେବେଲେ ତୁଇ ଭୁଲେଇ ଯାଇଛୁ। ମତେ କାଣା ତୁଇ ଭୁଲକ୍କଡ଼ କହୁଛୁ? ହେଁ? ମରିଗଲି ରେ ବେଟା। ହଉ, ମୋର୍ ଭୁଲ୍ ଆଏ ରେ ବା। ତତେ ଜନମ କରବାରଟା ନାଇଁ କେଁ? ମୋର୍ ଭୁଲ୍ ଆଏ। ମୁଇଁ ପାପ୍ କରିଛେଁ ତତେ ଜନମ କରିକିରି। କଥା ଲାଗୁଛେ। ଆଚ୍ଛା, ଇ ଶୁନ୍ ତ। ଏଇ, ସାଇକଲ ବିଷ୍ଣୁପାଲ ସେନ ଛାଡ଼ିଛୁ ନା? ହୁଁ। ଛାଡ଼ିକରି ଆଇଛେଁ। ଛାଡ଼ିକରି ଆଇଛେଁ, ଧରିକି ନାଇଁ ଯାଇପାରଲୁ, ଆସି ନାଇଁ ପାରଲୁ ସାଇକଲ ଧରିକିରି। କାଁ କରମି? ମୁଇଁ ଯାଉଛେଁ, ଶୁନ୍, କାହିଁ ଯିବୁ ନି, ଘରେ ଥିବୁ। ମୁଇଁ ବଜାର ଯାଉଛେଁ, ତୁନ୍ ଶାଗ୍ ଆନବି, ଆର୍ ବିଷ୍ଣୁ ପାନ୍ ଠେଲାକେ ଯିବି, ଏନେ ସାଇକଲ ଯଦି ପାଇମି, ପାଇମି, ନାଇଁ ପାଇମି ବେଲେ କାଁ କରମି ଆଉ? ମାର୍ ଲାଗମି। ମତେ ଭୁଲକ୍କଡ଼ କହେସି, ମତେ। ସବୁ ନିଜେ ଭୁଲେଇ ଯାଉଛି ହୋ। ନା ଗୋ, ଯାଉଛ? ନା ଗୋ, ଆଇଲା ବେଲେ ସାମାନ ଗୁଡ଼ା ଦୁ ଆନିଦେବ। ଫେୟାର ଆଣ୍ଡ ଲଭଲି ଆନିଦେବ, ସରଫ ସାବୁନ ଆନିଦେବ। ହଁ। ଆଉ ମୋର୍ ଲାଗି ଲିପଷ୍ଟିକ୍ ବି ଆନିଦେବ। ହଁ। ଆଉ ନଖପାଲିସ୍ ବି ଆନିଦେବ। ହୁଁ, ହୁଁ। କରୁଛ, ତୁମେ ଭୁଲି ଯାଏସ। ର, ମୁଇଁ କାଗଜରେ ଲିଖିକରି ଆନି ଦଉଛେଁ। ଦେଖ, ଥିବ ଇନୁ, ପଲାବନି, ମୁଇଁ ଆଉଛେଁ ଜଲଦି। କହୁନ୍, କହୁନ୍, ପଲେଇ ଯାଏସନ୍। ଉଡ଼େ ପୁରୁ ପୁରୁ ରେ ମୋର୍ ନାମ ଟେ କାରୁ। କାଇଁ ଯାଉଛୁ? କାଇଁ ଯାଉଛୁ? ମୁଇଁ ବୁଲିକରି ଆସୁଛେଁ, ମୋର୍ ସାଙ୍ଗମାନେ ଡାକିଛନ୍। ହବ, ତୁଇ କେନ୍‌କେ ବୁଲି ଯାଉଛୁ, କେତେବେଳେ ପାନ୍ ଦୁକାନ୍‌କେ ଯାଉଛୁ, କାହିଁ ଯାଉଛୁ? ମୁଇଁ ପରା ଶ୍ୱଶୁର ଘର୍ ଯିମି ପରେ, ତୋର୍ ମାମୁଁ ଘର୍ ଯିମି ବୋ। କେବେ? ଏଛେନ୍ ଯିମି। ଏଛେନି? ହଁ। ହଁ, ବେଲେ? ଗାଡ଼ିଟା ନେଇକି ଯାଉଛୁ ଯେ। ମୁଇଁ ସାଙ୍ଗେ ସାଙ୍ଗେ ନା ଆସ୍ମି କାଏଁ? ସାଙ୍ଗେ ସାଙ୍ଗେ ଆଇବୁ ତ? ସାଙ୍ଗେ ସାଙ୍ଗେ ପଲେଇ ଆଇମି ବା। କେତେ ଟାଇମ୍ କହ ମତେ। ତୁଇ ଟେନସନ୍ ନାଇଁ ନେ, ମୁଇଁ ସାଙ୍ଗେ ସାଙ୍ଗେ ଯିମି, ସାଙ୍ଗେ ସାଙ୍ଗେ ଆଇମି, 5 ମିନିଟ୍‌ରେ ଆସ୍ମି। କିନ୍ତୁ ଗୁଟେ କଥା କହି ଦଉଛେଁ। ଆଏଜ୍ ଯଦି ଗାଡ଼ି ଗୁଡ଼ା ଛାଡ଼ିକିରି କେନ ଆଇଲୁ, ହଁ, ଦୁହି ଗୋଡ଼ କାଟିଦେମି, ବୁଝଲୁ କି ନି? ପୁରା ଆଁଠୁନୁ ତଲକେ ଦୁହି ଗୋଡ଼ ଉଡ଼େଇଦେମି ପୁରା, ବୁଝଲୁ କି ନି? ଏନ୍ତା ଏନ୍ତି ଚାଲବୁ ଲାଷ୍ଟକେ, ବୁଝଲୁ କି ନି? ଶୁନ୍ ବବା, କଣା ଥରେ ବାଡ଼ି ହଜାସି, ଦୁଇ ନମ୍ବର ଥର ନାଇଁ ହଜାଇବୁ, ବୁଝଲୁ? ଦୁଇ ନମ୍ବର ଥର କେନ୍ତା କରସି? ଗିତ୍ ତଲେ ବାଡ଼ି ଚେପେଇ କରି ବସିଥିସି। ଜାନିଛେଁ। ଯେନ୍ତା ନାଇଁ ହଜବା। ଜାନିଛେଁ ବୋ। ଆଉ ମତେ ଯେନ୍ ଭୁଲକ୍କଡ଼ କହୁଛୁ, କାଁ କରମି ଗା? ମୋର୍ ମୁଡ଼ର୍ ଯଦି ବ୍ୟାଟେରୀ ଡାଉନ୍ ହେଇଗଲା, ମୋର୍ ମୁଡ଼ର୍ ଯଦି ଫ୍ୟୁଜ୍ ଉଡ଼ିଗଲା, ବେଲେ ମୋର୍ ଭାଗ୍ୟର ଦୋଷ। ମୁଇଁ ସାଙ୍ଗେ ସାଙ୍ଗେ ଯାଇକରି ଆସୁଛେଁ। ଇ ବେଟା ନାଇଁ ସୁଧରେ କେବେ। ହେଁ? ଶଲା ତ ସବୁବେଲେ ମୋର୍ ମୁଡ଼େ ଦୋଷ ଲଦଲା ବୋ। ହେଁ? କାଣା କହେମି ପରେ? କେନ୍ତି ଭାଗିଦେଲା ଯେ ଫେର୍ ମରିଗଲି ମୁଇଁ ରେ ବୁଆ। କାମ୍ ଘର୍ ଯିବାର ଅଛେ, କେତେବେଲେ ପହଞ୍ଚିମି? ହେଁ? ସିଆଡ଼େ ଯେ କାମ୍ ଘର୍ ସରବାର ପହଞ୍ଚିମି ବେଲେ ଲାଗୁଛେ। ଇ ବେଟା ସବୁବେଲେ ଏନ୍ତା କଲା ବୋ, ଯେନ୍‌କେ ଗଲା ଲଟକି ଗଲା ଫେବିକଲ୍ ବାଗିର୍ ପୁରା। ମରିଗଲି ରେ ବୁଆ, କେନ୍ତି ଗଲା ହେଲେ କେନ୍ତା ଜାନବୁ କହ? ପ୍ରଥମ ପ୍ରେମର ପ୍ରଥମ ଚିଠି ଲେଖୁଛି ଅଳପ। ଏ ଅଳପ, ଗାଡ଼ି କେନ୍ତି ଗଲା ବୋ? ଫେର୍ ଛାଡ଼ି ଆଇଲୁ? ମୁଇଁ ଜାନିଥିଲି ପରେ ହେଟା। ନା ବୋ, ଏ, ଇଦି ଶୁନ୍ ତ, କାଁ ବୋଲୁଥିଲୁ? ଯୌତୁକ ଗାଡ଼ି। ହେଁ? ତାପରେ କାଁ ବୋଲୁଥିଲୁ? କଣା ଥରେ ବାଡ଼ି ହଜାସି। ବାଡ଼ି ପଜଦି ରଖିଥିସି। କେନ୍ତି ଗଲା ତୋର ବାଡ଼ି ବୋ, ଆର୍ କେନ୍ତି ଗଲା ତୋର ଗାଡ଼ି? ମୁଇଁ କାମ ଘର୍ ଯିମି କାଁଥି ଆଗେ କହ। ଏ ବା, ଏତ୍କି ଗାଇଲ୍ ଦେବ, ବଡ଼ା ଗାଇଲ୍ ଦେଲୁନୁ, ବୁଝଲୁ? ଏତ୍କି ଗାଇଲ୍ ଦେବ, ତତେ ବହୁତ କମ୍ ହଉଛେ ବୋ, ଜାନିଛୁ କି ନି? ଥୁତନା ଲାଲ କରିଦେଲେ ମାରବାର କଥା ତତେ, ବୁଝଲୁ କି ନି? ବରବାଦ କରିଦେଲୁ ନା ମତେ ତୁଇ। ମୋର୍ ମୁହଁ ଫାଟିଲେ ତୁଇ ଫେର୍ ଡାକ୍ତରଖାନା ନାଇଁ ନଉ? ଡାକ୍ତରଖାନା ନାଇଁ ନଉ। ତୋର ମୁହଁ ଫାଟିଲେ ତତେ ଚମାର ନେ ସିଲେଇ କରବି ବୋ, ବୁଝଲୁ କି ନି? ଡାକ୍ତରଖାନା କାଇଁ ନେବି? ବୋଲେ ଚମଡ଼ା ନ ବେକି ଦେନ। ହଁ, ଲାଗୁଛି। ମୁଇଁ ଯେ ହେଲମେଟ ଫେଲମେଟ ଧରିକିରି ବାହାରିକିରି ରେଡି ଅଛେଁ, କେତେବେଲେ ଆଇଲେ କାମ ଘର୍ ଯିବି ବୋଲିକିରି, ସେଦି କାମ ଘର୍ ସରି ଯାଇଥିବା, ମୁଇଁ ପହଞ୍ଚିମି। ସେତ୍କେ ଦାତା ଦେଖେଇ ଦେବେ, ଆଇଲା, ହେ, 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 ହେ କରବେ ମତେ। ଏ ବା, ମତେ ତୁଇ କେଚେର୍ କେଚେର୍ ନାଇଁ କରତ ବୋ। ମତେ ଭଲ୍ ନାଇଁ ଲାଗେ ହେନ୍ତା କେଚେର୍ କେଚେର୍ କଲେ, ବୁଝଲୁ? ଧର୍, ଗାଡ଼ି ଚାବି ନେ, ରାଜୁର ପାନ୍ ଠେଲା ନ ଗାଡ଼ିଟା ଥୁଇଲା ହେଇଛେ, ଚାଲି ଚାଲି ଟିକେ ପଲେଇ ଯା ବା, ଆଉ ଜଲଦି ଆନି ଆଇବୁ ତୁଇ, ବୁଝଲୁ? ଆଉ ଏତେ ଟେନସନ୍ ନାଇଁ କର ମତେ ତୁଇ। ସୁନ୍ଦର ବୁଝେଇ ଦେଲୁ ନାଇଁ କେଁ? ହେଁ? ଗାଡ଼ିଟା ନେ, ଆର୍ ଜଲଦି ଯା, କାମ ଘରନୁ ପଲେଇ ଆଇବୁ ଯା। ଗାଡ଼ି ଥିଲେ ତ ନେମି ବୋ ଇହାଦେ ହେନ। ଯଦି ଗାଡ଼ି ଅଛେ ତ ଅଛେ, ଯଦି ଗାଡ଼ି ନାଇଁ ପାଇଲି କି ନି, ବୁଝଲୁ? ହେଥିରେ ଗୋଡ଼ କାଟମି ବୋଲୁଥିଲି, ଶଲା ଗର୍ଦନ କାଟମି ଦେଖବୁ, ବୁଝଲୁ କି ନି? ଶଲା ପିସ୍ତା ବାଦାମ ଖୋଚଲୁ ଦେ, ମତେ ଭୁଲି ଗଇଲୁ କହେସି। ଏ ପ୍ରୀତି, ଆ ତ, ଆ ତ। କାଁ ହେଲା? ଆରେ, କାଏଁ କହବୁ ରେ, ମୋର୍ ଗାମଛାକେ ମୁଇଁ ନାଇଁ ପାଏବାର୍, ବୁଝଲୁ? ଗାମଛା? ହଁ। ଗାମଛା? ଇ ବୁଆ। ମୁଇଁ ଗାମଛା ଖୋଜୁଛି, ତୁଇ ହସୁଛୁ? ଆରେ। ଗାମଛା? ଆଚ୍ଛା ଶୁନ, କାଲି ମୁଇଁ ତୁମକୁ ଫେୟାର ଆଣ୍ଡ ଲଭଲି ଆନିଦେବ କହିଥିଲି, ଆନଲ? ଇସ୍, ଭୁଲି ଗଲି ଗା। ଭୁଲି ଗଲି। ଆଚ୍ଛା ଶୁନ ତ, ତୁଇ ଜାଦା ନାଇଁ ହସ୍, ବୁଝଲୁ? କେନକେ ଯିମା କହୁଥିଲୁ ନେ? ଆଁ? ହଁ। ଜଲଦି ଖୋଜି କରି ଗାମଛାକେ ମତେ ଦେ, ତାରପରେ ମୁଇଁ ଜଲଦି ଗାଧି କରି ଆଇମି, ବୁଲି ଯିମା। ବୁଲି ଯିମା କହୁଥିଲୁ, କାଣା କହୁଥିଲୁ ଯେ? ଯେନକେ ଯିମା ତା, ଯା, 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 ଯା। ସେ ଆଗ ବାହାରି ପଡଲା ବୋଲିକରି ମତେ ହସୁଛି ଦେଖ, ହେଁ? ଆରେ, ଆନ୍ ରେ ଆନ୍, ଜଲଦି ଯିମା ଆନ୍। ଆଁ? ଆନ୍, ଆନ୍, ଆନ୍। ପାଇଲୁ? ହଁ। କେନ ଅଛେ? ଇ ଗାମଛା କହିଥିଲି, ତୁଇ ଦର୍ପଣକେ ଆନିଛୁ? ଯେ ମୁଇଁ ବି ଦର୍ପଣ ନି ଆନି, ଗାମଛା ହି ଆନିଛେ, ଆ ଦେଖ। ଗାମଛା ଆନିଛୁ? ଇଏ ମୁଡ଼େ ପଗଡ଼ି ମାରିଛେ ଆଉ ଗାମଛା ଖୋଜୁଛେ ମୁଇଁ। ହେତର ଲାଗି ତ ତମକୁ ଭୁଲକ୍କଡ଼ ନମ୍ବର 1 କହେସନ୍। ଯ ଜଲଦି ଗାଧି ଆଇବ, ଯ ଯିମା। ଏ, ଏ, ଶୁଣୁଛୁ କା? ନାଇଁ ରାଗବୁ କା, ମୁଇଁ ଜଲଦି ଯାଉଛେ, ଗାଧି କରି ପଲେଇ ଆଇମି। ଯ ଜଲଦି ଆଇବ, ଯ। ଏ, ବାହାର, ବାହାର, ଜଲଦି ଯିମା, ବାହାର। ଚାଲ, ରେଡି ହେଲିନ, ଚାଲ। ହଁ, ଚାଲ। ଏ ନନି, ଏ ମୋର ରେ, ନା, ନା, ନା କହି କାହିଁ ଯିବୁ ରେ? ଏ ସୁନା, ତୁଇ କାହିଁ ଯିବୁ ରେ? ନା, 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 ନା କହି ତୁଇ ଆସି ଯିବୁ ରେ। हाँ, स्कूटी गाड़ी वाली मैडम। ଏ ପ୍ରୀତି, ଏ ମା ପ୍ରୀତି, ପ୍ରୀତି ରେ। ଇ ତ ଥରେ ଡାକଲେ ଆଏସି, ଇ ଦିନର 12 ବଜେ ଗଲା କାହିଁ? ପ୍ରୀତି। ଏଇ, ଭୁଆସେନ କେନ୍ତି ଗଲା? ଭୁଲି ଗଲି ବୋବା। ଫେର୍ ଛାଡ଼ିକି କେନୁ ପଲେଇ ଆଇଛୁ? ମୁଇଁ ଜାନୁଥିଲି ବୋ, ମୁଇଁ ଜାନୁଥିଲି, ବୁଝଲୁ କି ନି? ଶୁନ୍ ତ, ଏ ବୁଆ, ଗୁଟେ କାମ୍ ତ କର ବୋ। ମତେ ମୂଷା ମରା ଟିକେ ଦେ ଦେ ତ, ଗୁଲିକିରି ପିଇ ଦେସି ମୁଇଁ, ବୁଝଲୁ କି ନି? ଶଳା ବରବାଦ କରିଦେଲୁ ନା ମତେ ତୁଇ, ବୁଝଲୁ? ଏ ବା, ତୁଇ ମୂଷା ମରା ନାଇଁ ଖାବୋ। ଭୁଲ୍ ମୁଇଁ କରିଛେ, ମତେ ମୂଷା ମରା ଟିକେ ଦେ। ହବ, ସାଇକଲ ଛାଡ଼ଲୁ ହଁ ବଇଲି, ମୋଟର ସାଇକେଲ ଛାଡ଼ଲୁ ହଁ ବଇଲି, ଶେଷକେ ମାଝିକେ ଛାଡ଼ିକି ପଲେଇ ଆଇଲୁ। ହେଁ? ଆନବୁ ଯା! ଆନବୁ ଯା, କେନୁ ଛାଡ଼ଲୁ ଯେ, ମାରିଦିମ ତୋତେ। ଆନବୁ ଯା! ଆନବୁ ଯା, କହିଲି ପରେ। ଯିମି, ଯିମି। ଆନବୁ ଯା। ଯିମି, ଯିମି, ଆନବୁ ଯା। ଦେଖ ତ, ଜଲଦି ଯିମି, ଆନୁ। ଆନବୁ ଯା, ଜଲଦି ଯା। କୁକୁର ଶଳା ବରବାଦ କରିଦେଲା ମତେ। ହଟ୍! ହେଁ, ଇନ ଅଛେ। ଦେଲୁ। ଭଲ କଲୁ। ପୁଣି ମତେ? ହେଲେ ତୋର ଇଏ ଖୁମ୍ପାଟା ବହୁତ ଭଲ ଲାଗିଲା। କାଣା ଭଲ ଲାଗିଲା? ଚିଆଲା ବଲ୍। ତୋର ଅପେରାର ଡାୟଲଗ କି ନାଇଁ ନି ମାର୍। ବେସୁରିଆ ନି ତ ପରଘର ମାଝିକେ ଆସିକରି ଧରୁଛେ। ଲାଜ୍ ସରମ୍ ନି ଲାଗବାର୍ ଅଲାଜୁକିଆକେ। ଛି! ସରି ଗୋ ବହୁ, ମୋର୍ କନିଆ ଲେଖେ ଶାଢ଼ୀ ପିନ୍ଧିଥିଲ ତ, ହେଇଥିର୍ ଲାଗି ମୁଇଁ ତୁମକୁ ପଛଦୁ ଧରି ପକାଲି ଗା, ମୋର୍ ଭୁଲ୍ ହେଇଗଲା, ବୁଝଲ? ଓହୋ, ତୋର୍ କନିଆ ବାଗିଆ ଶାଢ଼ୀ ପିନ୍ଧିଛେ ବୋଲି ଇ ନଳକୁଆ ନି ଧରି ପକାବୁ? କରସ, ଭା, ନିକଲୁ। ଏ ଭାୟା, ଆରେ ଦେଖ ତ, ଦେଖ ତ, ସେ କରୋନାର ଫେର୍ ମାସ୍କ ଲଗାବାର ଦେଲାନ ବୋ। ହଁ ତ ବୋ, ସତେ ତ ନା। ଦେଖ ତ, ଦେଖ। ମହା ମୁସ୍କିଲ ହେ ବୋ, ଏନ୍ତାଟା ବୋ। ଫେର୍ ମାସ୍କ ଲଗାବ କହେଲା ବୋ ଇଏ। ସରି ଗୋ ବୋ। ଯେ ଇଟା ଛାଡ଼, ହେଟା ଦେଖ, ବହୁ ଘରକେ ଦେଖ ଦି, କେନ୍ତା କାହା ସାଙ୍ଗେ ଝଗଡ଼ା ଲାଗଲେ ନା ଯେ। ହେଲେ ସେ ବେସୁରିଆ କାଏଁ ଯିବ? ହଁ ତ। ତୋର୍ ବହୁ ଦୁଇ ଚାରି ଜଣ ପାଇଥିବାନ ଅଲରେଡି। କାଏଁ ଚିନ୍ତା କରୁଛୁ? ଛାଡ଼, ଛାଡ଼, ତୁଇ ନ୍ୟୁଜ୍ ଦେଖ। ବେଲେ ଇ ବେସୁରିଆର୍ କଥା କରା ମହା ମୁସ୍କିଲ ବୋ, ଯେନ୍ ରକମ୍ ମାନେ କରୁଛେ ଯେ ଘୋର୍ କଥା ଏ। ର ତ ର, ହେ ବେସୁରିଆର୍ କଥା ନାଇଁ। ମୁଇଁ ମଜା ଚଖଉଛେଁ ର। ତୋର୍ ବହୁ ଦେଖଲୁ ତ କେନ୍ତା ମଜା ଚଖାଲା? ହଁ। ମୁଇଁ ବି ତାନୁ କଡ଼ା ମଜା ଚଖାବି। ବେସୁରିଆ ଯଦି ବେସୁରିଆ ନି ଛଡ଼େଇଦେମି ନା, ହଁ, ତୋର୍ ବହୁ ବର୍ ନୁହେଁ ବୋ ମୁଇଁ। ହଁ ତ। ଭାଗ୍ୟ ତ ଲେଖିଛି କପାଳ ଲିଖ। ଏ, କାହିଁ ଯାଉଛ ହେଦି? ଇଦି ଆସ। ତୋତେ ଖୁଜି ଯାଇଥିଲି, ଜାନଲୁ? ତୋର୍ ଲାଗିର୍ ବୋଲିକରି ମୋର୍ ବୁଆ କେତେ ଗାଇଲ୍ ଦେଇଛେ, କେତେ ମାରିଛେ ମୁଇଁ ଜାନୁଛେଁ, ବୁଝଲୁ? ଆଉ ସେ ନଲକୁଆଁ। ସେ ନଲକୁଆଁ, କାଣା ନଲକୁଆଁ? ଛାଡ଼, ଚାଲ୍ ତ ଚାଲ୍, ମୁଇଁ କେତେ ଗାଇଲ୍ ଖାଇଲିନ, ଚାଲ୍। ତୁମେ ମତେ ଛାଡ଼ତ ନି, ଭୁଲତ ନି, ଆର୍ ଘରେ ଗାଲେ ଶୁନତ ନି। ଚାଲ ଚୁପଚାପ ଘରକେ। ଚାଲ୍। ବୁଝଲୁ? ତତେ ଡାକ୍ତର ନିକେ ନେବି ଆଇଜ୍, ଆର୍ ଦେଖାମି ତତେ, ବୁଝଲୁ କି ନି? ସାଇକଲ ହଜାଲୁ, ମାଇଜି ହଜାଲୁ, ଶେଷକେ ଗାଡ଼ି ହଜାଲୁ, ଶେଷକେ ଗାଁ ଥି ବି ମୋର୍ ଇଜ୍ଜତ ମତ ସବୁ ବରବାଦ କରିଦେଲୁ ସବୁ। ଚାଲ୍। ତତେ ଡାକ୍ତର ନିକେ ନେବି ତତେ। ଆଜ୍ଞା ଜୁହାର। ଆଜ୍ଞା ଜୁହାର ଆଜ୍ଞା। ନମସ୍କାର। ନମସ୍କାର ଆଜ୍ଞା। ବସ୍, ବସ୍, ବସ୍। ଆଜ୍ଞା, ଏଇଟା ମୋର୍ ପିଲା ଆଜ୍ଞା। ଟିକେ ଦେଖୁନ୍ ଆଜ୍ଞା। ଇ ପରା ମତେ ମୋର୍ ବରବାଦ କରିଦେଲାନ ଆଜ୍ଞା, ମୋର୍ ପିଲା ଏଇଟା। ଇ କାଣା କରୁଛେ ଆଜ୍ଞା, ଜାନିଛନ୍ କେଁ? ଆଜ୍ଞା, ସାଇକଲ ଧରିକିରି ବଜାରକେ ଗଲା, ସାଇକଲ ଛାଡ଼ି ଆଇଲା। ମୋଟର ସାଇକଲ ଧରିକିରି ଗଲା ଯେ ମୋଟର ସାଇକଲ ଛାଡ଼ି ଆଇଲା। ଯାହା ତ କଲା କଲା ଆଜ୍ଞା, ତାର୍ କନିଆକେ କେନ୍‌କେ ଧରିକିରି ଗଲା ଯେ ତାର୍ କନିଆକେ ବି ଛାଡ଼ିକିରି ପଲେଇ ଆଇଲା। ତାରପରେ ଆଜ୍ଞା, ଆର୍ ଗୁଟେ କଥା ଶୁନଲେ କିନି ଆପଣ ବି ଲାଜ ଲଜନା ହେଇଯିବେ। ଶଲା ନଲକୁଆଁକେ ଗଲା ଯେ କିନି। ବାପା। ଆଚ୍ଛା, ହଉ, ଠିକ୍ ଅଛେ ଆଜ୍ଞା। ଦେଖୁନ୍ ଆଜ୍ଞା ଟିକେ, ମୁଇଁ ପୁରା ବରବାଦ ହେଇଗଲିନ ଆଜ୍ଞା, ତାର୍ ଲାଗି। ସବୁ ଭୁଲି ଯାଉଛି। ହଁ, ପାସରି ଦଉଛି ଆଜ୍ଞା। ସବୁ ଭୁଲି ଯାଉଛି। ହଁ, କିଛି ଆଜ୍ଞା, ନାଇଁ। ଖାଇବା ପିଇବା ଠିକ୍ ହଉଛି ତ? ଖାଇବା ପିଇବାଟା ବି ଖାଇସୁ କି ନି ବୋ? ହଁ, ଝାଡ଼ା ପରିସ୍ରା ତାର ଠିକ୍ ତ? ଝାଡ଼ା। ସବୁ ଇଆଡ଼େ ଦାଅ, ଇଆଡ଼େ, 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 ବସ୍, ବସ୍। ଆଁ କରିଦ, ଆଁ କରିଦ, ଜିଭ, ଜିଭ, ବସ୍। କଳି ଯୁଗ ଇଟା, ଦେଖ ବେମାରୀ ଲୋ, ଚାପି ଗଲାନ ଚାରିଆଡ଼େ। Tower problem. ଆଜ୍ଞା? ତାର ଟାୱାର ପ୍ରୋବ୍ଲେମ। ଏ ବେଟା, ମୋବାଇଲର ଟାୱାର ପ୍ରୋବ୍ଲେମ ହେସି ବୋଲି ଆମେ ଜାଣିଥିଲୁ। ଆରେ, ତୋ ପୁଅର ଟାୱାର ପ୍ରୋବ୍ଲେମ ଅଛି। ଆଜ୍ଞା। ଯୋଉ ଜାଗାରେ ଟାୱାର ଅଛି, ତୋ ପୁଅର ମୁଣ୍ଡ ସେଇଠି କାମ କରିବ, ସେଇ ଜାଗାରେ କାମ କରିବ, ଅଲଗା ଜାଗାରେ କାମ କରିବନି। ଆଜ୍ଞା, କାଣା ଟିକେ କରୁନ୍ ଆଜ୍ଞା। ହେଇଯିବ, ହେଇଯିବ। ପୁଅର ଟାୱାର ପ୍ରୋବ୍ଲେମ, ଗୋଟେ ସାଇଡ୍ ଟାୱାର ପ୍ରୋବ୍ଲେମ ଅଛି, ଏପଟଟା ଠିକ୍ ଅଛି, ଏପଟଟା ଟାୱାର ପ୍ରୋବ୍ଲେମ ଅଛି, ଏପଟଟା। ଆଚ୍ଛା, ଆଚ୍ଛା। ଆଉ ବୋଇଲେ ଆଜ୍ଞା, ଦେଖୁନ୍ ଟିକେ ଆଜ୍ଞା। ଆଜ୍ଞା, ଟାୱାର ପୁରା ଫେଲ୍। ପୁରା ଫେଲ୍ ଅଛୁ। ଶୁଣ, ଯୋଉ ଜାଗାରେ ଟାୱାର ଅଛି ନା, ସେଇ ଜାଗାରେ ତୋର ସବୁ ମନେ ପଡ଼ିବ। ସାର୍। ହଁ, ଯୋଉ ଜାଗାରେ ଟାୱାର ଅଛି, ସେଇ ଜାଗାକୁ ଯିବୁ। ସାର୍। ଯୋଉ ଜାଗାରେ ଟାୱାର ନାହିଁ, ସେଠି ଯିବୁନି। ସାର୍। ବୁଝିପାରିଲୁ ତ? ସାର୍। ଗୋଟେ ଇଞ୍ଜେକ୍ସନ ଦିଆଯିବ। ସାର୍। ଗୋଟେ ଇଞ୍ଜେକ୍ସନ। ଡର ଲାଗ୍ସି। ଆରେ, କିଛି ହବନି, କିଛି ହବନି। ମୁଇଁ କେଭେ ନାଇଁ ନେଇ ତ ସାର୍। ଆରେ, କିଛି ହବନି ବେଟା, ବସ୍। ଗୁଲି ମୁଲି ଅଛେ ବୋଇଲେ ଦେଇ ଦଉନ୍। କିଛି ନାଇଁ ରେ, ସେଇ ଗୁଲି ଖାଇକି ବର୍ବାଦ। ବସ୍। ସାର୍, ସାର୍, ଠିକ୍ ଅଛେ ସାର୍। ଏ ତୁଳାଟା କୋଉଠି ରହିଲା? ବସ୍, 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 ତୁଳା ନେଇ ଆସ, ବସ୍, ବସ୍। ବେଟା, ମତେ ସୁଜା ଦେବୁ? ଆହ, ତାରପରେ ଦେଖୁଛେଁ ତତେ ମୁଇଁ। ଆହ, ଆ ବେଟା। ଆରେ, ସିରିଜଟା ଏଇଠି ରଖିଥିଲି, କୁଆଡ଼େ ଗଲା ରେ? ଆରେ ରହ, ରହ ବେଟା। ହାୟ ରେ ହାୟ, ଗୁରି ତୋର ଲଟକି ଚାଲି କଲି ଅଟା, ଆମକୁ ମାଲା ରେ ମାଲା ତୋର ମୁହଁ ମଲକା, ଆମକୁ ମାଲା ରେ ମାଲା ତୋର ମୁହଁ ମଲକା। ତୁଇ ତ ଭୋଲି ଭାଲି, ହାୟ ରେ ହାୟ ରେ ହାୟ ରେ ହାୟ।